ଆଜି ମଙ୍ଗଳବାର, ଆଉ ମଙ୍ଗଳବାର ଦିନ ଟେପଡ଼ାମୁଣ୍ଡା ବଜାର ବସ୍ସି, ଯେନ୍ଟାକି ବନଗମୁଡ଼ା ପଞ୍ଚାୟତ, ଗଡ଼ଭେଲା ବ୍ଲକ, ବଲାଙ୍ଗୀର ଜିଲ୍ଲା। ଆଉ ଆଜି ଟେପଡ଼ାମୁଣ୍ଡା ମଙ୍ଗଳବାର ବଜାରର ହାଲଚାଲ ସବୁ ପାଏମା। ଆଉ ଗୁଟେ ଭାଇ ସାମାନ ଘିନିକରି ଘରକେ ଯାଉଛନ୍, ତାହାକୁ ପଚରାମା ବଜାରର ଭିଡ଼ କେନ୍ତା ହେସି, ବଜାର କେନ୍ତା କାଣା ବସ୍ସି। କେନୁ ଆସିଛନ୍ ଆଜ୍ଞା? ଟେପଡ଼ାମୁଣ୍ଡାରୁ ଆସିଛେ। ତୁନ୍ ଶାଗ୍ ରେଟ୍ କେନ୍ତା ଅଛେ ଆଜି ବଜାରରେ? ଠିକ୍ ଅଛେ ଆଜ୍ଞା। କେନ୍ଟା କେତେ ରେଟ୍ ଥିଲା ଆଜି? ଆଜ୍ଞା, ତୁମର ହିସାବେ ତାମାନେ। ପାତଲଘଣ୍ଟା 2 କିଲୋକେ 50 ଟଙ୍କା। ହଁ। ଆଉ ଉଇଲ୍ ଅଛି, ଫୁଲକୁବି 50 ଟଙ୍କା। ଆଉ ଏନ୍ତା ତ ସବୁ ଛୁଟିଆ ତୁନ୍ ଶାଗ୍ ମାନେ ଏନ୍ତା ଚାଲିଛେ ଶାଗ୍, ଏଟା ମାନେ ଆର୍ କାଣା। ପିଆଜ ରେଟ୍ କେନ୍ତା ତାମାନେ? ପିଆଜ 40 ଟଙ୍କା। ପିଆଜ ଯେନ୍ 60 ଟଙ୍କା ଥିଲା, ଏବେ ରେଟ୍ ଟିକେ କମି ଟିକେ କମିଛେ ଆଜ୍ଞା। ଇଟା ଯେନ୍ ବଜାର ତ ବସୁଛେ, ଆମେ ଜାନବାରେ ତ ବର୍ଷେ କି 1.5 ବର୍ଷ ହଉଛେ ନିକେ? ହଁ ଆଜ୍ଞା। କେତେ ବର୍ଷ ହେଲାନ ବଜାର? ବର୍ଷେ 2 ମାସ ଖଣ୍ଡେ ହଉଛେ। ବର୍ଷେ 2 ମାସ। ଆଗରୁ କେନ୍କେ ଯାଉଥିଲ? ଆଗରୁ ଘିନି ଆଜ୍ଞା ତୁସରା ଯାଉଥିନୁ। ଏବେ ପାଖେ ବଜାର? ହଁ, ପାଖେ ବଜାର ବସୁଛେ। ଦେଖୁନ୍ ଆଜ୍ଞା, ଆମେ ଦୁରିଆ ଯାଉଥିନୁ, ତୁସରା ଯାଉଥିନୁ 8 ଦିନେ ଘାଏ। ଇନେ ପାଖେ ବଜାରଟେ ବସାନୁ ଆମେ। ବଜାରଟେ ବସାଲେ ଆମକୁ ବହୁତ ସୁବିଧା ହଉଛେ। ତୁନ୍ ଶାଗ୍ ବି ଟିକେ ଠିକ୍ ଶସ୍ତାରେ ମିଲି ପାରୁଛେ। ଆଉ ଲୋକ୍ ହଇରାଣ ବି ନାଇଁ ହେବାନ। ମା ଭଉଣୀ ମାନେ ବି ଆଉଛନ୍ ଆଉ ଘିନି ଘୁନା କରି ଯାଉଛନ୍। ପାଖେ ଯେନ୍ଟା ବଜାର। ଠିକ୍ ଅଛେ ଆଜ୍ଞା, ଧନ୍ୟବାଦ। ଧନ୍ୟବାଦ।